ହାଏ, ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ମୁଇଁ ବହୁତ ଭଲ୍ ଅଛେ ଭଗବାନ ଦୟାରୁ, ଆପଣମାନେ ବି ଭଲ୍ ଥିବେ। ଦେଖୁନ୍, ଇଟା ସନ୍ଧ୍ୟା ଟାଇମ୍‌ର ଭିଡିଓ ଏ। ଦେଖୁନ୍, ଇଟା ମୁଇଁ ଆଜି ଚାଉଲ୍ ବରା ବନଉଛେଁ। ପଧା ନଇଁଆର ଇଚ୍ଛା ଥିଲା ଯେ, ବେଲେ ମୁଇଁ ଇଟା କେନ୍ତା ଗୋଲ୍ ଗୋଲ୍‌ରେ ପକେଇ ଦଉଛେଁ, ପୁରାପୁରି କମ୍ପ୍ଲିଟ୍ ଭାବେ ପକେଇଦେଲି। ଦେଖୁନ୍, ସବୁ ଜାଗା କଭର୍ ହେଇଗଲା। ଟିକେ ଟାଇମ୍ ତାକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ଲାଗି ଛାଡ଼ିଦେମା। ଇ ବେଟର୍‌ରେ ଥିଲା ବିରି ଆଉ ଚାଉଲ୍। ଇଟା ପୁରା କୁଡ଼முଡ଼ିଆ ହେବା ଆଉ ବହୁତ ଟେଷ୍ଟି ଲାଗ୍‌ବା ଖେଲା ବେଲେ। ଦେଖୁନ୍, ଗୋଲ୍ ଗୋଲ୍‌ରେ ଗୁଟେ ସାଇଡ୍ ଗୋଲ୍ଡେନ୍ ବ୍ରାଉନ୍ ହେଇଗଲା କି ଆରେ ସାଇଡ୍‌କେ ଉଲ୍ଟେଇ ଦଉଁ, ଗୋଲ୍ଡେନ୍ ବ୍ରାଉନ୍ ହେବାର୍ ଲାଗି ଟିକେ ଟାଇମ୍ ଛାଡ଼ିଦେମା। ଆଉ ଭଲ୍‌ସେ ବଏଲ୍ ବି ହେଇଯିବା ଆଉ କୁଡ଼ମୁଡ଼ିଆ ହେଇକିନା ପୁରାପୁରି ରେଡି ହେଇଯିବା। ତାର୍ ପରେ ଖେଲା ବେଲେ ବହୁତ ଟେଷ୍ଟ ଲାଗ୍‌ବା। ଭଲ୍‌ସେ ବଏଲ୍ ନି ହେଲେ ବି ଟେଷ୍ଟି ନି ଲାଗେ। ଦେଖୁନ୍, ଇଟା କେତେ ସୁନ୍ଦର୍ ଭାବେ ରେଡି ହେଇଯାଉଛେ ଯେ। ମୋର୍‌ଟା ଭଲ୍ ହେଇଛେ କି ନି ଟିକେ କହେବେ ତ ଆପଣମାନେ। ଆପଣମାନେ କେନ୍ତା ବନାସନ୍ ଯେ, ମୁଇଁ ଏକା ଏନ୍ତା ବନେଇଛେଁ, ଭଲ୍ ରାଉଣ୍ଡ ରାଉଣ୍ଡ ଗୋଲ୍ ସେପ୍ ଦେଇ ଜାନିଛେଁ କି ନି ଯେ। ମୁଇଁ ଏକା ଏନ୍ତା ଏକା ବନାସି। ଆଉ ଏଥିରୁ ଅଧିକା ଭଲ୍ ତ ନି ଜାନେ, ଯେଭେଁ ବି ବନାସି ମୋର୍‌ଟା ଏନ୍ତା ହେସି। ପୁରା ପୁରା ଗୋଲ୍ ନି ହୁଏ, ଟିକେ ଟିକେ ଟେଢ଼ା ମେଢ଼ା ଗୋଲ୍ ହେଇଯାଇଥିସି। ପୁରା ଗୋଲ୍ କେଭେ ମୁଇଁ ବନେଇ ନି ଜାନବାର୍ ତାଲି। ଦେଖୁନ୍, ହାଫ୍ ପରସେଣ୍ଟ ଇଆଡ଼୍ ସିଆଡ଼୍ ହେଇଯାଇଛେ ନ, ଯେନ୍ଟାକି ଦେଖିବେ। ବାକି ହେନ୍ତା ହେଇଛେ, ଖେଲା ବେଲେ ଇଟା ଫୁଲ୍ ଟେଷ୍ଟ ଲାଗ୍‌ବା। ମୁଇଁ ପୁରା ଜାନିଛେଁ, ଇଟା କୁଡ଼ମୁଡ଼ିଆ ଏକା ହେଇକିନା ରେଡି ହେଇଯିବା। ହେଲା ବେଲେ ଟିକେ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବା କି ଆଉ ଟିକେ ଅଧିକା ଟାଇମ୍, ଅଧିକା ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ଲାଗି ଛାଡ଼ିଦେବି। ପୁରାପୁରି ଭାବେ ଦେଖୁନ୍ ରେଡି ହେଇଗଲା, କେତେ ସୁନ୍ଦର୍। ଏବେ ଚାଲୁନ୍ ଏଣ୍ଟ୍ରି ମାରିଦେମା। 2 ନମ୍ବର୍ ପ୍ରୋସେସ୍‌ରେ କାଣା ଅଛେ ଯେ, ଇଟା ଦେଖୁନ୍, କଢ଼େଇ ରଖିଦେଲି, ତେଲ୍ ଦେଇଦେଲି, ତେଲ୍ ଗରମ୍ ହେଲା କି ସୋରିଷ ଆଡ଼୍ କରିଦେଲି। ସୋରିଷ ଟିକେ ଟାଇମ୍ ଫୁଟ୍‌ଲା କି, ତାର୍ ପରେ ଏଥିରେ ପିଆଜ୍ ଆଡ଼୍ କରିଦେମା। ପିଆଜ୍ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ତାକେ ଭାଜ୍‌ମା। ତାର୍ ପରେ ଏଥିରେ ଗୋଲ୍ଡେନ୍ ବ୍ରାଉନ୍ ହେଇକିନା ଭାଜି ହେଇକରି ରେଡି ହେଲା ପରେ ଦେଖୁନ୍ ଇଟା ମସଲା ଆଡ଼୍ କରିଦେଲି। ଏତେ ଟାଇମ୍ ବେଲେ ଫୋନ୍ ଆସ୍‌ଲା ଯେ ମୋର୍ ଭିଡିଓ ଅଫ୍ ହେଇଯାଇଥିଲା। ଦେଖୁନ୍, ଇଟା ମସଲା ଆଡ଼୍ କଲି, ଏଥିରେ ଥିଲା ଅଦା, ଲେସୁନ୍, ମିର୍ଚା, ଧନିଆ ପେଷ୍ଟ, ଆଉ ତାପରେ ଇଟା ନୁନ୍ ଆଡ଼୍ କରିଦେଲି। ତାର୍ ପରେ ଏବେ ହଲ୍‌ଦି ପାଉଡର୍‌ଟା ଆଡ଼୍ କରିଦେଲି ଦେଖୁନ୍। ଆଉ ଏଟାକେ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜ୍‌ମା। ଦେଖୁନ୍, ମସଲା ପୁରାପୁରି ଗୋଲ୍ଡେନ୍ ବ୍ରାଉନ୍ ହେଇକିନା କଷି ହେଇକରି ପୁରା ରେଡି ହେଇଗଲା ଯେ, କେତେ ସୁନ୍ଦର୍ ଭାବେ ମସଲାଟା। ଏବେ ଏଥିରେ ଚାଲୁନ୍, ବଏଲ୍ ହେଲା ସବୁ ଜିନିଷ୍‌କେ ଆଡ଼୍ କରିଦେମା। ମୁଇଁ ଅଲରେଡ଼ି ଆଘରୁ ବଏଲ୍ କରିକିନା ରଖିଦେଇଥିଲି ଚନା, ଆଲୁ, ବାଇଗନ୍, ଗ୍ରୀନ୍ ଚନା ଆଉ ବାଇଗନ୍, ବେଲେ ଏଟାକେ ଏଥିରେ ଆଡ଼୍ କରିଦେମା ଆଉ ଟିକେ ଟାଇମ୍ ଫୁଟବାର୍ ଲାଗି ତାକେ ଛାଡ଼ିଦେମା। ବେଲେ ପୁରାପୁରି ଦେଶୀ ଷ୍ଟାଇଲ୍‌ରେ ଗ୍ରୀନ୍ ମଟର୍ ତରକାରୀଟା ରେଡି ହେଇଯିବା। ମୁଇଁ ଟିକେ ଭାବଲି, ଏନ୍ତା କରି ଗ୍ରୀନ୍ ମଟର୍‌କେ ବନେଇ ଦେଖ୍‌ସି, ବହୁତ ଟେଷ୍ଟି ଲାଗ୍‌ବା ବୋଲି, ଆଜି ଏନ୍ତା ଏକା ବନାଲି। ଦେଖୁନ୍, ଗ୍ରୀନ୍ ମଟର୍ ତରକାରୀଟା ପୁରାପୁରି ଭାବେ ରେଡି ହେଇଗଲା ଯେ, କେତେ ସୁନ୍ଦର୍ ହିସାବେ। ଏଟା ଏକା ଏନ୍ତା ତରକାରୀରେ ଖାଇଲେ ବି ଭଲ୍ ଲାଗ୍‌ସି, ସିଝେଇ କରି ଖାଇଲେ ବି ଭଲ୍ ଲାଗ୍‌ସି। ଦେଖୁନ୍, ତାର୍ ପରେ ଏଟା ମୁଇଁ ରୁଟି ହେତେ ଟାଇମ୍ ଭିତରେ ବନେଇ ଦେଇଥିଲି ନ, ଆଉ ଦେଖୁନ୍, ରୁଟିଟା ଦେଇଦେଲି, ତାର୍ ପରେ କେନ୍ତା ସୁନ୍ଦର୍ ଭାବେ ରେଡି ହେଇଯାଉଛେ ଯେ। ଆମର୍ ଦୁଇ ଜଣଙ୍କର୍ ଲାଗି ଦୁଇଟା ଏକା ରୁଟି ଥିଲା ଆଉ ଯୁଡ଼େ ଏକା ପରଟା ଥିଲା। ଦେଖୁନ୍, ଇଟା କେତେ ସୁନ୍ଦର୍ ଭାବେ ଫୁଲା ଫୁଲା ହେଇକିନା ରେଡି ହେଇଯାଉଛେ ଯେ। ରୁଟି ମାନେ ଦୁଇ ସାଇଡ୍ ଗୋଲ୍ଡେନ୍ ବ୍ରାଉନ୍ ବ୍ରାଉନ୍ ହେଇଗଲେ ରୁଟି ତ ଫାଇନାଲି ପୁରା ହେଇଯିବା ରେଡି। ଗୁଟେ ସାଇଡ୍ ଟିକେ ଅଛେ ତାଲି ବେଲେ, ମୁଇଁ ଏଟା ଏନ୍ତା ଏନ୍ତା କରି ପାତିଆରେ ଦବେଇ ଦବେଇକିନା ସେକି ଦଉଛେଁ। ମୁଇଁ ଏକା ଏନ୍ତା ମେଥଡ଼ରେ ବନାସି। ମତେ ବହୁତ୍ ଭଲ୍ ଲାଗ୍‌ସି। ଆଉ ମୁଇଁ ଗ୍ୟାସ୍‌ରେ ଯେନ୍ ଅଧା ଲୋକ୍ ଫୁଲାସନ୍, ମୁଇଁ ନି ଫୁଲ। ମତେ ଏନ୍ତା ତାୱାରେ ସେକିକିନା ବନାଲେ ବହୁତ୍ ଟେଷ୍ଟି ଲାଗ୍‌ସି। ଦେଖୁନ୍, ଦୁହି ସାଇଡ୍ ଗୋଲ୍ଡେନ୍ ବ୍ରାଉନ୍ ହେଇଗଲା, କେତେ ସୁନ୍ଦର୍ ଭାବେ। ଇହାଦେ ଦେଖୁନ୍, 3 ନମ୍ବର୍‌ରେ ଅଛେ ପରଟା। ଇଟା ହଉଛେ ଚାର୍ ଖୁଟିଆ ବାଲା ପରଟା। ମୁଇଁ ଚାର୍ ଖୁଟିଆ ସେପ୍ ଦେଇ ଦେଇଛେଁ ପରଟାର, କେତେ ସୁନ୍ଦର୍ ଦିଶୁଛେ ଯେ। ଏଟା ଟିକେ ବି ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ସେକମା ଦୁହି ସାଇଡ୍‌କେ, ଟିକେ ଟିକେ ଫୁଲା ଫୁଲା ହେଇକରି ରେଡି ହେଇଗଲା। ତାର୍ ପରେ ଇତାର୍ ଉପରେ ଅଏଲ୍ ଟିକେ ମାରିଦେମା। ଅଏଲ୍ ମାରିଦେଲା ପରେ ପୁରାପୁରି ଭଲ୍‌ସେ ରେଡି ହେଇଯିବା। ମୁଇଁ କେତେ ବ୍ରସ୍ ୟୁଜ୍ କରମି ବୋଲି ଇଥିରେ ଲଗେଇ ଦଉଛେଁ ଦେଖୁନ୍। ଇଟା ମୋର୍ ବୋତଲରେ କଣା ଅଛେ ବେଲେ ମୁଇଁ ଟିକେ ଟିକେ ପକାତେଲ୍ ଯାଏସି ବେଲେ ଅଲରେଡ଼ି ହେଇଯାଏସି। ବେଲେ ମୁଇଁ ବ୍ରସ୍ ଏଡ୍ ନି କରେ, ନାଇଁ ହେଲେ ବ୍ରସ୍ ବି ରଖିଛେଁ। ମୁଇଁ ଭାବସିଁ ବ୍ରସ୍ଟେ କେତେ ଲଗାମି, ଦୁଇ ପିସ୍‌ର ଲାଗି ଯେ ଫେର୍ ବ୍ରସ୍ ମଇଲା ବେଲେ ମଇଲା ହେଇଗଲେ ସଫା କରବାର୍‌କେ ପଡ଼ବା ଭାବସିଁ। ହେନ୍ତେ ହିଁ ମୁଇଁ ବ୍ରସ୍‌ରେ କେହେନିଥିରେ ତେଲ୍ ନି ମାରେ କି କିଛି ହେନ୍ତା ଦରକାର୍ ନି ପଡ଼େ। ବେଲେ ମୁଇଁ ଜହ ୟୁଜ୍ ନି କରେ ଇଟା, ହେଥିର୍ ଲାଗି ଏନ୍ତା ଏକା ଦେଇ ଦଉଛେଁ। ଦେଖୁନ୍ କେତେ ସୁନ୍ଦର୍ ଭାବେ ରେଡ଼ି ହେଇଗଲା ଯେ। ଏତେ ଦୂରେ ଆଜିକା ମୋର୍ ବ୍ଲଗ୍‌ଟା ଏଣ୍ଡ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା କହେବେ। ଆପଣମାନେ ତ ମତେ ଟିକେ ମିସ୍ ନି କରବା, ମୁଇଁ ବହୁତ୍ ମିସ୍ କରୁଛେଁ। ଯଦି ଭଲ୍ ଲାଗୁଛେ ଟିକେ ଲାଇକ୍, ସବସ୍କ୍ରାଇବ୍ କରିଦଉନ୍ ମୋର୍।